ହ୍ୟାଲୋ ସାଙ୍ଗମାନେ, ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ଢେର୍ ସାରା ପ୍ୟାର। ଆଉ ଆପଣମାନେ ଭଲରେ ଥିବେ ବୋଲିକିରି ମୋର୍ ଆଶା। ମୁଇଁ ବି ଭଲରେ ଅଛେଁ। ଆଉ ଆଜକା ମୁଇଁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୋର୍ ଚ୍ୟାନେଲ୍ର ନାଁ ହେଲା ତୁଲସୀ ସମ୍ବଲପୁରୀ ବ୍ଲଗ୍। ଆଜକା ବନାମା ଛତିର ତରକାରୀ। ଆଉ କଢ଼େଇ ଗରମ ହେଇଗଲାନ, ତେଲ୍ ଦେମା। ମୁଇଁ ଛତିକେ ଧୁଇ ଧୁଆ କରି ରଖିଛେଁ, ଆଉ ଏନ୍ତା ଟିକେ ଭାଜି ଦେମା। ପାନିଟା ନୁରି ଅଛେ, ବାହାରିଥିଲା ଯେ, ଆଉ ଟିକେ ହେବା। ଏଛେନି ଆଉଟି ଗଲାନ, ଆଉ ଗୁଟେ ଜାଗାକେ କାଢ଼ିଦେମା। ସେଇ କଢ଼େଇଥି ବସାମା। ଆଉ କଢ଼େଇ ଗରମ ହେଲାନ, ତେଲ୍ ଦଉଛେଁ। ତେଲ୍ ଦଉଛେଁ। ଏଛେନି ଫୁଟନା ଟିକେ ଦେଇଦେମି। ବାଟିକରି ଯେନ୍ ରଖିଛେଁ ମସଲା, ପିଆଜ୍, ଅଦା, ଲେସୁନ୍, ମିର୍ଚା କରି ବାଟିଛେଁ, ଆଉ ଜିରା ଦେଇଛେଁ। ଏଟା ଆଗରୁ ବାଟିକି ରଖିଥିଲି। ଆଉ ହଲ୍ଦି ଦେମା। ଏନ୍ତା ଦେଇକରି ଟମାଟର୍ ଗୁଟେ ବି କାଟିକରି ରଖିଛେଁ। ନୁନ୍ ବି ଦେମା। ଦେଖୁନ୍, ମସଲା ହେଇ ଆଏଲାନ, ବେଶୀ କିଛି ମୁଇଁ ଦେଇନି, ସିମ୍ପଲ୍ ଭାବେ ଏଇଟା କରିଛେଁ। ଏଟା ଦେଶୀ ଷ୍ଟାଇଲ୍ରେ ଏନ୍ତା କରି ମିଶେଇ ଦେମା। ଏନ୍ତା ମିଶେଇ ଦେମା। ଦେଖୁନ୍, ମସଲା ପୁରା ହେଇଗଲାନ, ସ୍ମେଲ୍ ଟିକେ ବାହାରଲାନ, ଆଉ ପୁରା ମସଲା ରେଡି ହେଇଗଲାନ। ଏଛେନି ଛତିକେ ଯେନ୍ ଭାଜିକି ରଖିଥିଲି, ଲଗେଇଦେମା। ମିଶେଇଦେମା। ବେଶୀ ପାଏନ୍ ନାଇଁ ଦଉଁ, ଲଟପଟିଆ ଯେନ୍ତା ହେବା ହେନ୍ତା। ଟିକେ ମିଶବା ବୋଲି ମୁଇଁ ଏତ୍କି ପାଏନ୍ ଦେଇଛେଁ। ପାଏନ୍ ଟିକେ ଛାଡ଼ିଦେମା। ଛତି ତୁନ୍ ରେଡି। ଆଉ ଆଜିର୍ ଭିଡିଓରେ କେନ୍ତା ଲାଗଲା ଆପଣମାନଙ୍କୁ ଛତି ରେସିପିଟା? ଆଉ ମୋର୍ ଭିଡିଓ ଦେଖସନ୍ ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ମୋର୍ ଛତି ରନ୍ଧା ରେଡି। ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ସେୟାର କରିଦେବେ। ଛତି ମସଲା ଦେମା ପକେଟ୍ଟା। ଏନ୍ତା କରି ମିଲେଇ ଦେମା। ଛତି ମସଲା ଦେମା ପକେଟ୍ଟା, ଏନ୍ତା କରି ମିଲେଇ ଦେମା।